ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଧାନ ଚାଷରେ ବୋରନକେ ନେଇକରି ବହୁତ ଚାଷୀ ଭାଇ ମାନଙ୍କର ଭିତରେ ଗୁଟେ ଦ୍ୱନ୍ଦ୍ୱ ରହିଯାଇଥିସି। ପ୍ରକୃତରେ ବୋରନର କାମ କାଣା, କେନ୍ ସମିଆରେ ଆମେ ବୋରନ ଦେବାର କଥା, କେତେ ଦେବାର କଥା, ଦେବାର କେତେ ଦରକାରୀ ରହିଛେ, ଯଦି ଆପଣ ଅଧିକା ବୋରନ ଦେଇକରି କୌଣସି ରିଏକ୍ସନ୍ ହେଲେ ଆମେ କାଣା କରବାର କଥା, କେନ୍ କଣ୍ଡିସନରେ ଯାଇକରି ଆପଣ ବୋରନ ଦେବେ, ଅନେକଟେ ଡାଉଟ୍ ସବୁ ରହିଥିସି ଚାଷୀ ଭାଇମାନଙ୍କର। ଆର୍ ସେ ଡାଉଟ୍ ଇ ଭିଡିଓରେ ଆମେ ପୁରା କ୍ଲିୟର ଜାନମା। ପ୍ରକୃତରେ ବୋରନର କାମ କାଣା, ବୋରନର ଉପରେ ଡିଟେଲ, କାର ସାଙ୍ଗେ ମିଶେଇକିରି ଦେବେ, କାର ସାଙ୍ଗେ ନେଇ ଦେବେ, କେନ୍ତା କଲେ ଭଲ୍, ପୁରା ଡିଟେଲ ଜାନମା। ବୋରନ ହଉଛେ ଦର୍ଶକ ବନ୍ଧୁ, ଚାଷର ଯେନ୍ 16-17ଟା ଏଲିମେଣ୍ଟ ଦରକାର ହଉଛେ, ଯେନ୍ ଅନୁସାର ଦରକାର ହଉଛେ, ସେଥିର୍ ଭିତରୁ ଗୁଟେ ହଉଛେ ବୋରନ। ବୋରନର କାମ କାଣା ବୋଇଲେ ଦେଖୁନ୍, ବୋରନର କାମ ହଉଛେ ଧାନରେ ପରାଗ ସଙ୍ଗମରେ ସାହାଯ୍ୟ କରବାରଟା, ପରାଗଣ କାମଟା କରବାରଟା। ଧାନ ଯେତେବେଲକେ ପରାଗ ସଙ୍ଗମ କରୁଥିସି, ସେ ସମିଆରେ ବୋରନର ବେଶୀ ଦରକାର ଥିସି। ସେଥିର୍ ଲାଗି ହିଁ ଚାଷରେ ବୋରନ ହିଁ ଦିଆଯାଏସି। ଦେଖୁନ୍, ଆପଣଙ୍କର ଇଟା ଆପଣ ଦେଖି ପାରୁଥିବେ, ଧାନ ମାନେ ଇଟା ଯେନ୍ତା ଇଟା ଆଗକେ ବାହାରି ଆଏଲାନ। ତାର୍ ପରେ ଏଥର ପରାଗ ସଙ୍ଗମ ଆରମ୍ଭ ହେଇଯିବା। ପରାଗ ସଙ୍ଗମରେ ଯେନ୍ ପରାଗ ନଲିଟା ରହୁଛେ ଧାନ ଭିତରେ, ସେଟାକେ ସକ୍ରିୟ କରବାର କାମ ହଉଛେ ବୋରନର, ସେଥିର୍ ଲାଗି ବୋରନ ସବୁ ଦିଆହେସି। ଆଚ୍ଛା, ଯେନ୍ ଜାଗାରେ ବୋରନ ନେଇ ଦିଆ ହେବାର, ସେନେ କେନୁ ବୋରନ ଆସୁଛେ? ନେ, ଆମର୍ ଜମିରେ ବି ବୋରନର ଅଂଶ ନିହାତି ହିସାବରେ ଅଛେ। ସେନୁ ବୋରନ ସବୁ ଧାନ ଗଛ ସଂଗ୍ରହ କରିଥିସି। ତାର୍ ବାହାରେ ଯେନ୍ ଜାଗାରେ ଆମେ ଦେଖୁଛୁଁ ଯେ ଧାନର ପରାଗ ସଙ୍ଗମ ଠିକ୍ ନେଇ ରହେବାର୍, ଧାନ ପୋଲ୍ ପଲେଇ ଆସୁଛେ, ଧାନ ଓଜନ ନେଇ ଆସବାର୍, ଚମକ ନେଇ ଆସବାର୍, ସେ ଜାଗା ମାନକେ ବୋରନ ଯାଏସି। ଇଟା ହେଲା ତାର ମୁଖ୍ୟ କଥା। ଆଚ୍ଛା, ଇଟା ଯଦି ଆମେ ଦେମା, ପ୍ରକୃତରେ କେନ୍ ସମିଆରେ ବୋରନ ଦେବା ନିହାତି ଦରକାର? ଦେଖୁନ୍, ବୋରନ ଦେବାଟା ମାନେ ପ୍ରଥମରେ ଯଦି ଆମେ ମାଟି ପରୀକ୍ଷା କରିଛୁଁ ଯେ ମାଟିରେ ବୋରନର ଅଂଶ କମ୍ ଅଛେ ବୋଇଲେ ଆମେ ବୋରନ ପ୍ରାରମ୍ଭରୁ ଦେଇପାରମା, ଦାନା ବାଲା ଦେଇପାରମା। ଧରୁନ୍, ଧାନ ଯେତେବେଲକେ ଆଗକେ ଆସଲାନ ଆର୍ ଆପଣ ବୋରନ ଦେବାର୍ ଲାଗି ଯାଉଛନ୍ ବୋଇଲେ ଧାନ ଗର୍ଭ ଅବସ୍ଥାରେ ଥିଲା ସମିଆରେ ଯାଇକରି ଆପଣ ବୋରନ ଦେବାରଟା ହଉଛେ ସବୁନୁ ବଢ଼ିଆ। ଯେନ୍ ଟାଇମରେ ଧାନ ପୁରା ଗର୍ଭ ଆରମ୍ଭ ହଉଛେ, ସେ ସମିଆକେ ଆପଣ ବୋରନ ଦେଇପାରବେ। ଆଜ୍ଞା, ବୋରନ ଯେତେବେଲେ ଆମେ ଦେବାର୍ ଲାଗି ଯାଉଛୁଁ, ଆମେ ମାନେ ଇଟା ଦାନା ବାଲା ବି ଆସୁଛେ, ଆଉ ଗୁଟେ ଆମର ସ୍ପ୍ରେ ଫର୍ମରେ ଆସୁଛେ। କେନ୍ଟା ସବୁନୁ ବଢ଼ିଆ? ନେ, ଇ ସମିଆକେ ଆପଣ ଯଦି ଦାନା ବାଲା ଦେଲେ, ମାଟି ତଲେ ଦଉଛନ୍ ବୋଇଲେ ଇଟା ଗଛକେ ସେଟାକେ ଇମ୍ପ୍ଲିମେଣ୍ଟ କରବାର୍ ଲାଗି, ଆଗକେ ଆନିକିରି କାର୍ଯ୍ୟରେ ଲଗାବାର୍ ଲାଗି ହୁଏତ ଡେରି ହେଇପାରେ। କିନ୍ତୁ ଆପଣ ଯଦି ସ୍ପ୍ରେ କରି ଦଉଛନ୍ ବୋଇଲେ ଗଛ ସହଜରେ ସେଟାକେ ଗ୍ରହଣ କରିନେସି। ସେଥିର୍ ଲାଗି ସ୍ପ୍ରେ ଫର୍ମ ବାଲା ଦେବାରଟା ହଉଛେ କେତେ ନା କେତେ ବଢ଼ିଆ। କେନ୍ ଟାଇମରେ ଦେବେ? ଧାନ ଯେତେବେଲେ କୁମୁଟ ଅବସ୍ଥାରେ, ଗର୍ଭ ଅବସ୍ଥାରେ ଅଛେ, ସେ ସମିଆରେ ହିଁ ଆପଣ ବୋରନ ଦେବାରଟା ହଉଛେ ସବୁନୁ ବଢ଼ିଆ। ତାପରେ ଦେଖୁନ୍, ବୋରନ କେତେ ଦେବେ? ଦର୍ଶକ ବନ୍ଧୁ, ହେନ୍ତା କିଛି ଏନ୍ତା ଫିକ୍ସ ନେଇନ, ଆପଣ ବୋରନ ଦେଲେ ଯାଇକରି ଆପଣଙ୍କର ଧାନ ହେବା ବୋଲି। ଇଟା ପହେଲା କଥା। ତାର ବାହାରେ ଆର୍ ଗୁଟେ କଥା ହଉଛେ, ଆମେ ଯଦି ଜମିର ପରୀକ୍ଷା ଆପଣ କରିଛନ୍, ବୋରନ ଅଂଶ ନେଇନ ବୋଇଲେ ଆପଣ ବୋରନ ଦେବାରଟା ଭଲ୍ ହେ। ତାର ବାହାରେ ଯଦି ଆମେ କିଛି ପରୀକ୍ଷା ନିରୀକ୍ଷା ନେଇ କରି ଆର୍ ବୋରନ ଯଦି ଦେବାର୍ ଲାଗି ଯାଉଛୁଁ ବୋଇଲେ ଆମେ କିଛି ନେଇ ହେଲେ 100 ଗ୍ରାମ 1 ଏକର ଏତ୍କି ବୋରନ ଆମେ ନେଇ ପାରୁ। ମାନେ 100ରୁ କମ୍ ହେଲେ ବି ଚଲବା, କିମ୍ବା ଅତି ବେଶୀ ହେଲେ ଯଦି ଦେଖମା ବୋଇଲେ 150 ଗ୍ରାମରୁ ଅଧିକ ନାଇଁ ହେବାର କଥା। ଗୁଟେ ଗୁଟେ ଭିଡିଓରେ ଆମେ ବୋରନ ମାନେ 100 ଗ୍ରାମ ଆପଣ NPK 000050 ସାଙ୍ଗେ ମିଶେଇକିରି ଧାନ ବାହାରଲା ପରେ ମାରବ ବୋଲିକିରି ବି କୁହାଯାଇଛି। ସେ ସମିଆରେ ଯେତେବେଲେ ବୋରନ ଆପଣ ଦେଇଛନ୍, ସେଟା ଉପର ସାଇଡରୁ ଯାହାକି ତାର ରିପେୟାର କରବା। କିନ୍ତୁ ବୋରନକେ ବେଷ୍ଟ ସମିଆ ହଉଛେ ତାର ଗର୍ଭ ଅବସ୍ଥାରେ ଦେବାରଟା, ଆର୍ ସେଟା ତଲ୍ ପୁରା ଭିତରୁ ରିପେୟାର ହେବା। ଧରୁନ୍, ପୁରା ଧାନ ଭଟାକେ ବାହାରି ଆଏଲା ଆର୍ ତାରପରେ ଯଦି ଆମେ ବୋରନ ଦଉଛୁଁ ବୋଇଲେ ଅନେକ ଜାଗାରେ ଇଟା କମ୍ କାର୍ଯ୍ୟକାରୀ ହେସି। ସେଥିର୍ ଲାଗି ଧାନ ଗର୍ଭ ଅବସ୍ଥାରେ ଅଛେ ଆର୍ ସେନେ ଯଦି ଆମେ ବୋରନ ଆପ୍ଲାଏ କରୁଛୁଁ ବୋଇଲେ ସେଟା କେତେ ନା କେତେ ବଢ଼ିଆ କାମ ଆଇଥିସି। ଆପଣଙ୍କର ସବୁ ଧାନ ଖେଣ ପୁରା ଓଜନ ରହେବା, ପରାଗ ସଙ୍ଗମ ବଢ଼ିଆ ହେବା, ଏକ ଗୁଟ ପୋଲ୍ ନେଇ ଯାଏ। ଇଟା ହଉଛେ ତାର କାମ। ଆଚ୍ଛା, ଇଟାକେ ଆମେ କାର୍ କାର୍ ସାଙ୍ଗେ ମିଶେଇକିରି ଦେଇପାରମା? ଇଟାକେ ସବୁବେଲେ ଆପଣ NPK ସାଙ୍ଗେ ଆପଣ ମିଶେଇକିରି ଦେଇପାରବେ। ଆପଣ ଯେତେବେଲେ ଦେଖୁନ୍, 005234 ମାରୁଛନ୍ ଧାନ ଗର୍ଭ ଅବସ୍ଥାରେ, ସେ ସମୟରେ ଆପଣ ବୋରନ ଦେଇପାରବେ। ଆପଣ ଅଧିକ ବୋରନ ଦରକାର ନାଇଁ, ସେ 100ରୁ କମ୍ ରହେବାର କଥା। ଅନେକ ଜାଗାରେ ଚାଷୀ ଭାଇମାନେ ବୋରନ ଦେଇକିରି ମାନେ ଧାନ ସବୁ ଲାଲ ହେଇଯିବାର ବି କଥା କୁହା ହଉଛି। ସେଥିର୍ଲାଗି ଯେତେବେଲେ ବି ଆପଣ ବୋରନ ଘିନି ଆନୁଛନ୍, 20% ବୋରନ, ମାର୍କେଟରେ ତ ଆପଣ ବୋରକ୍ସ ବି ମିଲୁଛେ, ବୋରନ ମିଲୁଛେ, ବହୁତ କେ ବୋରନ ଆଉଛେ, କିନ୍ତୁ ଖାସ କରି ଧାନର ଲାଗି ଯେନ୍ ବୋରନ ପ୍ରସ୍ତୁତ ହେଇଛେ, ସେଟାକେ ଆନବାର ଲାଗି ଚେଷ୍ଟା କରବେ। କାଁ କରି ନୁ ବୋରନଟା ଦେଖୁନ୍, ଆପଣଙ୍କର ତେଲ ବୀଜା ଜାତୀୟ ଚାଷରେ ଇଟା ବେଶୀ ତା ମାନେ ଟିକେ ଦରକାର କରିଥିସି। ଆର୍ ମ୍ୟାକ୍ସିମମ୍ କମ୍ପାନୀ ଯେନ୍ ମାନେ ପ୍ରସ୍ତୁତ କରିଥିସନ୍, ସେମାନେ ଭେଜିଟେବୁଲ ଫାର୍ମିଂର ଲାଗି ହିଁ ବୋରନ ସବୁ ପ୍ରସ୍ତୁତି କରିଥିସନ୍, ଧାନର ଲାଗି ଟିକେ ଅଲଗ। କିମ୍ବା ଯେନ୍ ବୋରନଟା ଆପଣ ପନିପରିବାରେ ବି ଦେଇପାରବେ, ଆପଣ ଧାନରେ ବି ଦେଇପାରବେ, ସେ ବୋରନ ଆପଣ ଆନିପାରବେ। ଇଟା ପୁରା ଆପଣ ବୋରନର ପୁରା ଡିଟେଲ ବୁଝଲେ, କେନ୍ ସମୟାକେ କାଏଁଥିରେ ଆପଣ NPK ସାଙ୍ଗେ ଇଟାକେ ଆପଣ ମିଶେଇକିରି ଦେଇପାରବେ। ଆପଣ 000050 ବି ମାରୁଛନ୍, ସେଥିରେ ବି ଆପଣ ଦେଇପାରବେ। ଆପଣ ଡାଇନୋମ୍ୟାକ୍ସ ସାଙ୍ଗେ ବି ଇଟା ବୋରନକେ ବି ଆପଣ ମିଶେଇକିରି ଦେଇପାରବେ। ତାର ବାହାରେ ଦେଖୁନ୍, ବୋରନ ଧରୁନ୍ ଆପଣ ଅଧିକ ଦେଇଦେଲେ ଆର୍ କେନ୍ସି ରିଏକ୍ସନ ହେଲା, ଧାନ ପତର ମାନେ ଆପଣଙ୍କର ଲାଲ ଲାଲ ହେଇକିରି ଦାଗ ହେଇଯିବା, ସେ ସମୟରେ ଆପଣ କାଣା କରବେ? ଯଦି ବୋରନର ରିଏକ୍ସନ ବେଶୀ ଆପଣ ଅଧିକ ଯଦି ମାତ୍ରାରେ ଦେଲେ, ସେଥିର୍ଲାଗି ତ କୁହା ହଉଛେ ଯେ ଟେଷ୍ଟ କଲା ପରେ ଯାଇକିରି ଆପଣଙ୍କର ଜମିରେ ବୋରନର କେତେ ଅଂଶ ଅଛି ଜାଣଲା ପରେ ଯାଇକିରି ଦିଆଯାଏ। ତାର ବାହାରେ ବି ଯଦି ଆପଣ ଦେଇଦେଲେ ଆର୍ ପୁରା ଧରୁନ୍ ରିଏକ୍ସନ ହେଲା ବୋଇଲେ ଆପଣ ସିଧା ପାନ୍ କାଟବେ। ଏକ ନମ୍ବର କଥା, ମାଟିକେ ତାର ମାନେ ଟିକେ ଶୁଖବାର ଲାଗି ଦେବେ। ଆର୍ କିଛି ୟୁରିଆ ସାର ଦେବେ, ଏନ୍ତା କରି କରି ତାର ମେଣ୍ଟେନ ରହିଥିସି। ନିହାତି ହିସାବରେ ଯଦି ଆପଣ ବୋରନ ଦେବାର ଲାଗି ଯାଉଛନ୍, କେତେ ଦରକାରୀ ଏ, ଦେବାର ନିହାତି ଦରକାରୀ ଏ, ଏତ୍କି କଥା ବୁଝି ସାରିଥିବେ। ଇ ଭିଡିଓଟା ଆମେ ଖାସ କରି ଦର୍ଶକ ବନ୍ଧୁ ବୋରନ ଉପରେ, ମାନେ ଚାଷୀ ଭାଇମାନଙ୍କର ଡାଉଟ କ୍ଲିୟର ରହେବାର ଲାଗି ବୋରନ ଉପରେ ଅନେକ କଥା ଆମେ କହିଲୁ। ତାର ବାହାରେ ଭିଡିଓ ଡେସ୍କ୍ରିପସନରେ ଅନେକ ବୋରନ ମାନେ ବି ଆମେ ଦେଇ ରଖିଛୁ, ଆପଣ ଯଦି ଦରକାର ଦେଖିବେ, ସେ ବୋରନକେ ବି ସିଧା ଫଟୋ ଉପରେ କ୍ଲିକ୍ କରି ବି ଆପଣ ଘିନି ପାରବେ। ଫେର କିଛି ନୂଆ କଥା ନେଇକରି କୁରେପୁଲ ଟିଭିରେ ହାଜର ମୁଁ ଦର୍ଶକ ବନ୍ଧୁ, ଆଜିର ଭିଡିଓକେ ଏଠାନେ ରଖୁଛୁ। ନମସ୍କାର।